ଜୀବନରେ କାଣା ବନବାର୍ ଅଛେ ବେଲେ ବାଜ୍ ଚେରେ ଲେଖେ ହ ଲେଖେ ନାଇଁ ବନ। ମିଟୁ ତ ବହୁତ କଥା କହିପାରସି, ଲେକିନ୍ ବେଶୀ ଉପରକେ ଉଡ଼ି ନାଇଁ ପାରେ। ବାଜ୍ ଚେରେ ସବୁ ଚେରେନୁ ଅଲଗା ଉଡ଼ସି, ଲେକିନ୍ ବହୁତ ଉପରେ ଉଡ଼ସି। ଇଥିର୍ ଲାଗି ବାଜ୍ ଚେରେକେ ସବୁ ଚେରେର ରାଜା ବୋଲି କହେସନ୍। ମୁଇଁ ଆଜ୍ ବାଜ୍ ଚେରେର 5ଟା ଗୁଣ ବତାମି, ଯେନ୍ଥିର୍ ଲାଗି କି ଆମେ ମନୁଷମାନେ ସେଦିନ 5ଟା ପଏଣ୍ଟ ଜାଣିପାରମା। 5 ପଏଣ୍ଟ ଭିତରେ ଆମର୍ ମନୁଷ ଜୀବନର ସବୁ ଜିନିଷ୍ ଲୁଚି ରହିଛି। ଆମେ ଏଇ 5 ପଏଣ୍ଟ ଜାନବାର ଆଗରୁ ପହଲା ପଏଣ୍ଟ ଯେନ୍ଟାକି ଆମେ ଜାନମା, ପହଲା ପଏଣ୍ଟ, ବାଜ୍ ଚେରେ ଯେତେବେଲେ ବି ଉଡ଼ସି, ବହୁତ ଉପରେ ଉଡ଼ସି। ସେ କେତେବେଲେ ଛୋଟ ଚେରେ ମଙ୍କର ସାଙ୍ଗେ ନି ଉଡ଼ି। ଓ ଯେତେବେଲେ ବି ଉଡ଼ବା, ସେ ସବୁବେଲେ ବାଜ୍ ଚେରେ ମଙ୍କର ସାଙ୍ଗେ ବି ଉଡ଼ବା, ବାକି ଚେରେ ମଙ୍କର ସାଙ୍ଗେ ନି ଉଡ଼ି। ଠିକ୍ ହେନ୍ତା ଆମେ ମାନେ ବି ଆମର୍ ଜୀବନରେ ଯେନ୍ ବି କାମ କର୍ମା, ଆମେ ସବୁବେଲେ ହେନ୍ତା ଲୋକର ସାଙ୍ଗେ ସାଙ୍ଗମା। ଆଉ ଯେନ୍ ମାନେ ଛୋଟ ଚିନ୍ତାଧାରା ଲୋକମାନେ, ସେମାନଙ୍କର ଠାରୁ ଆମେ ଏକଲା ଦୂରେଇ ଯାଇକରି ରହବାର୍ଟା ଭଲେ। ନେହେଲୁ ଆମର୍ ଜୀବନ ବି ସେମାନଙ୍କର ସାଙ୍ଗେ ହେନ୍ତା ହିଁ ହେଇଯିବ। ସେ ସମୟକେ ଆମେ ଯଦି ଚିହ୍ନି ପାର୍ଲା, ଆମେ ଅଲଗା କରି ଦେଖି ପାର୍ଲା। ପଏଣ୍ଟ ନମ୍ବର 2 ଇଟା ଏ କି ବାଜ୍ ଯେତେବେଲେ ବି ଶିକାର କରସି, 5 କିଲୋମିଟର ଦୂର ତକ୍ ଦେଖିକରି ସେ ଯେତେବେଲେ ବିପଦ ଜାଣା ବି ଆସୁ, ସେ ଟାଇମ୍କେ ସେ ଶିକାର କରବାଟେ ଠିକ୍ ଧ୍ୟାନ ଦେଇକି ରହିସି। ଓ ଠିକ୍ ହେନ୍ତା ଆମେ ବି ଯେତେବେଲେ ଦୁଃଖ ସୁଖ ଜାଣା ବି ଆସୁ, ସେ ଟାଇମ୍କେ ଆମେ କାମ କରି କରି ଚାଲମା। ଆଉ ସେ ଯେତେବେଲେ ବି ନି ଥକୁ, ସେତେବେଲେ ଆମର୍ ସଫଳଟା ପାଖେ ଯିବା। ଆଉ ଆମେ ବି ବାଜ୍ ଲେଖେ କିଛି ଅଲଗା ଜିନିଷ୍ କରି କରି ଦୁନିଆକେ ଦେଖି ପାର୍ମା, ଯେନ୍ଟାକି ଆମେ ନେଇ ହାରୁ ନେଇ। ଯେତେ ବି ଜାଣା ଆସୁ, ଦୁଃଖ ଆସୁ, ସୁଖ ଆସୁ, ଠିକ୍ ଆମେ ହେନ୍ତା ଲାଗି ରହିଥିମା। ପଏଣ୍ଟ ନମ୍ବର 4ରେ ଆମେ ଜାନ୍ମା, ଯେନ୍ଟାକି ବାଜ୍ ଚେରେ ମରି ଯାଇଥିବାର ଜୀବଜନ୍ତୁ କେବେ ନି ଖାଏ। ଯେତେବେଲେ ବି ସେ ଖାଏସି, ଜିଇଲା ଜୀବଜନ୍ତୁକେ ଶିକାର କରି କରି ଖାଏସି। ଆଉ ସବୁବେଲେ ସେ କେବେ ପୁରୁଣାଟା କେବେ ନି ଖାଏ। ଠିକ୍ ହେନ୍ତା ଆମେ ବି ଯେତେବେଲେ ବି ଆମର୍ ଜୀବନରେ ବିତି ଯାଇଥିବା ସବୁ କଥାକେ ଭାବିକରି ଆମର୍ ବର୍ତ୍ତମାନକେ ଆମେ ଦୁଃଖରେ ଭାଙ୍ଗି ଦେବାଟା ଭଲ୍ ନିସି, ଯେନ୍ଟାକି ଆମେ ମୂର୍ଖାମି ବୋଲି ଧରାଯିବା। ଠିକ୍ ସେମିତିରେ ଯେନ୍ତା ମରି ଯାଇଥିବା ଜିନିଷ୍କେ ନି ଖାଏ, ଠିକ୍ ହେନ୍ତା ଆମେ ପୁରୁଣା ଜିନିଷ୍କେ ଆମେ ଯେନ୍ଟାକି ଇଚିରେ କରି ଲାଭ ନୁ, ଯଦି ଇଚିରେ ଦେମା ଗନ୍ଧବା। ଠିକ୍ ହେନ୍ତା ଆମର୍ ଜୀବନରେ ଯଦି କିଛି ବି ପରିସ୍ଥିତି ହଉ ବି, ପୁରୁଣାଟାକେ ଆମେ ଭାବିକରି ଲାଭ ନିନ। ଯଦି ଭାବିଦେମା, ଆମର୍ ଇହାଦେ ଯେନ୍ ଜୀବନଟା ଚାଲିଛେ, ସେନ୍ତା ଆମେ ଲୋକମାନଙ୍କର ଭିତରେ ହଜିଯିମା। ଆଉ ଯେନ୍ଟା ଦୁଃଖରେ ବସିକରି ଆମର୍ ଜୀବନଟା ଠାର ହେଇଯିବା। ଇହାଦେ ଯଦି ଏନ୍ତା ଭାବିକରି ରହିଯିମା, ଆମର୍ ଆଗ୍କେ ବହୁତ ରାସ୍ତା ଅଛି, ଯେନ୍ଟାକି ଚାଲବାର୍କେ ପଡ଼ବା। ଗଲେ ବି ଆମେ ଉଠବାର୍କେ ପଡ଼ବା। ଯଦି ହାରିଯିମା, ସେ ଟାଇମ୍କେ ଆମକୁ କିଏ ସାହାଯ୍ୟ କରବାର୍ ଲାଗି ନାଇଁ। ପଏଣ୍ଟ 4ରେ ଇଟା ଜାନ୍ମା ଯେ ଯେତେବେଲେ ପେନ୍ ପବନ ଜୋରରେ ଧୁକା ବତାସ ଉଠୁଛି, ସେ ସମୟକେ ଚେରେ ଚୁରୁମୁରୁ ମନେ ତାକର ଗୁଡ଼ାରେ ଲୁକି ଯାଉଥିବା ବେଲେ, ସେ ସମୟକେ ବାଜ ପକ୍ଷୀ ଏକ୍ସାଇଟେଡ୍ ହୋଇକରି ସେ ସମୟକେ ଉଡ଼ବାର୍କେ ବାହାରସି। ଆଉ ଯେତେବେଲେ ପେନ୍ ଥିସି, ସେ ସମୟକେ ଆହୁରି ଉପରକେ ଉଡ଼ବାର୍କେ ଚେଷ୍ଟା କରୁଥିସି। ଆଉ ଯେତେବେଲେ ଏନ୍ତା ଯେ ଆକାଶକେ ବି ନିଜେ ତଲ ପକେଇ କରି ପୁରା ଉପରକେ ଉଡ଼ବାର୍କେ ଚେଷ୍ଟା କରସି। ଠିକ୍ ହେନ୍ତା ଆମେ ବି ଜୀବନରେ ବି ଯେତେବେଲେ ବି ଦୁଃଖ ସୁଖ ବିପଦ ଆପଦ ଜାଣେ ବି ଆସୁ, ସେ ସମୟକେ ଆମେ ଲଢ଼ି କରି ଉପରକେ ଯେନ୍ତା ବାଜ ଉଡ଼ି କରି ଆକାଶକେ ବି ଛାଡ଼ି, ଠିକ୍ ସେନ୍ତା ଆମର୍ ଲକ୍ଷ୍ୟକେ ଆମେ ଜୟ କରିପାରମା। ନେହେଲେ ଆମେ ସେ ଟାଇମ୍କେ ଆମେ ହାରବାର୍କେ ହିଁ ସାର୍ ହେବା। 5 ନମ୍ବର ପଏଣ୍ଟ ଇଟା ଏ କି ବାଜ ଚେରେ ଯେତେବେଲେ ବି ତାର୍ ଚେରେ ଗୁଡ଼ାନ କଲିଆ ଘାସ ଘୁସି ଥିସି, ସେଟାକେ ଅଲଗେଇ ଦେସି। କାରଣ ଇଥିର୍ ଲାଗି ତାର୍ ଛୁଆମାନେ ଅନ୍ କରି ନି ରହିବେ। କାରଣ ଇହାଦେ ଯଦି ଅନ୍ କରି ରହିଯିବେ, ଭବିଷ୍ୟତ କି ଉଡ଼ି ନି ପାର୍, ଇ ଜାଗାନ ହିଁ ରହିଯିବେ। ସେଥିର୍ଲାଗି ମନୁଷମାନେ ବି ଇଟା ଜାନବାର୍। ଇଥିର୍ଲାଗି ଆମେ ଯଦି ଇହାଦେ ଭଲ୍ କରି ରହିଯିମା, ଏବାର ଯେନ୍ଟାକି ଭବିଷ୍ୟତକେ ଦୁଃଖ ହେବାର୍କେ ପଡ଼ବା। ଠିକ୍ ଇଥିର୍ଲାଗି ଆମେ ବାଜ ପକ୍ଷୀ ଲେଖେ ମେହନତ କରବାର୍କେ ପଡ଼ବା। ଯେତେ ବି ଜାଣା ଆସୁ, କରବାର୍କେ ପଡ଼ବା। ଯେନ୍ତା ବାଜ ପକ୍ଷୀ ତାର୍ ନିଜର ଛୁଆକେ ଚେରି ଗୁଡ଼ାନୁ କଲିଆ ଘାସ ନି ରଖିଦିଏ, ତାର୍ ଛୁଆ ଯେନ୍ତା ଇ ଜାଗାନ ନି ରହବା, ଠିକ୍ ଏନ୍ତା ମନୁଷମାନେ ବି ଆମେ ଇହାଦେ ନିଜକେ ସୁଖେ ନି ରଖବାର୍ କଥା। କାହିଁକି ଭବିଷ୍ୟତରେ ବହୁତ ଦୁଃଖ ସୁଖ ଅଛି। ଏନ୍ତା ଆମେ ଇହାଦେ ଯେନ୍ତା ବାଜ ପକ୍ଷୀ ତାର୍ ନିଜର ଛୁଆକେ ବସାନେ ରଖି ଦେବା, ଠିକ୍ ହେନ୍ତା ଆମେ ବି ନିଜକେ ବି ସୁଖେ ରଖି ନି ଦେବା। କାମ କରବାର ଅଛି, ବହୁତ କାମ କରବାର ଅଛି। ପୃଥିବୀରୁ ମନୁଷକେ ବହୁତ ବଡ଼ ବୁଦ୍ଧିମାନ ବୋଲି କହେସନ୍, ଲେକିନ୍ ମନୁଷ ଇହାଦେ ଅଲସୁଆ ହେବାର୍କେ ଯାଉଛି, ଯେନ୍ଥିର୍ ଲାଗି ଏବାର ଭବିଷ୍ୟତ ତାର୍ ଲାଗି ଦୁଃଖ ହିଁ ଭରି ରହିଯିବା।